ଏ ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଏକ୍ଜାକ୍ଟ ପୁରା ସେ ଶାଢ଼ୀ, ଷ୍ଟାର ସପ୍ଟା। ଏଟା ଦେଖୁନ୍, ଆଞ୍ଚଲ ବି ଷ୍ଟାର ସପ୍ଟା। କଲର ଅଛେ ରାମା ଗ୍ରୀନ କଲରରେ। ଏଟା ବ୍ଲାଉଜ ପିସ୍ ୱାର୍କ ବି ଷ୍ଟାର ସପ୍ଟା। ଦେଖୁନ୍ ଆପଣମାନେ, ଇ କଲର ରାମା ଗ୍ରୀନ କଲର ଏଥର ପାଇଯିବା। ରାମା ଗ୍ରୀନ କଲର ତ ଜାନିଥିବେ ଆଜିର ନୂଆଖାଇରେ କେତେ ପିନ୍ଧିଥିଲେ, କେତେ ଡିମାଣ୍ଡ ଅଛେ। ପିନ୍ଧଲା ପରେ ଦେଖୁନ୍ କିଛି ଏନ୍ତା ପ୍ରକାର ଲାଗ୍ବା, ପୁରା ଏନ୍ତା ଲାଗ୍ବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍ କେତେ ବଢ଼ିଆ ଅଛେ, ଆପଣମାନେ ବି ନେଇ ପାରବେ। ତାରପରେ ଦେଖମା, ପିଙ୍କ କଲର ଆଭେଲେବଲ ଅଛେ। ଦେଖୁନ୍, ଏଟା ବି ଦେଖୁନ୍ ଡବଲ ଷ୍ଟାର। ଆପଣମାନେ ଦେଖୁନ୍, ଇ କଲେକ୍ସନ କିଛି ଏନ୍ତା ପ୍ରକାରର ଆପଣମାନେ ନେଇ ପାରବେ। ଏଟା ଦେଖୁନ୍, ଆଞ୍ଚଲ ବି ହେ ସପ୍ଟା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଏ ସପ୍ଟା ପାଇବେ। ଇନ ହିଁ ଟ୍ରେଣ୍ଡ ଶୁରୁ ହେସି ଭାବୁନ୍। ଇ ଜାଗାରେ ଯେ ଶାଢ଼ୀଟା ଫେମସ ହେଇଯିବା, ସେ ଶାଢ଼ୀର ଡିମାଣ୍ଡ ଏତ୍କି ବଢ଼ି ଯାସି, ଲୋକ୍ ସେ ଶାଢ଼ୀ ହିଁ ଖୋଜସନ୍। ଦେଖୁନ୍, ହେନ୍ତା କଲେକ୍ସନ ମାନେ ଏଇଟା ବି ଦେଖୁନ୍, ଏଇଟା ଷ୍ଟାର୍ଟ। ଘବରାବାର ନାଇନ, ଟ୍ରଷ୍ଟେଡ୍ ସେଲର ଆନ୍, ଟପ୍ ସେଲର ଆନ୍, ବହୁତ ହି ପୁରୁଣା ସେଲର ଆନ୍, ଆମର ଭିଡ଼ିଓ ବନାଲା ଦିନ ଭିଡ଼ିଓ ବନାତେ ଲାଗୁଛନ୍। ଏ ଦେଖୁନ୍ ଆଞ୍ଚଲ, ଷ୍ଟାର ସପ୍ଟା ଦେଖୁନ୍, ଡବଲ ଷ୍ଟାର ସପ୍ଟା, ସିଙ୍ଗଲ ଧଡ଼ିରେ। 5200। ମାତ୍ର ଦେଖୁନ୍ 5200ରେ ଦେଖୁନ୍ ଡବଲ ଷ୍ଟାର ସପ୍ଟା ପା ଶାଢ଼ୀ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆଉ କାଁ କରି ବେଲେ ଆଜିକା ଆମେ ନୂଆଖାଇ ଦିନ ହିଁ ସୁଟ୍ କରୁଛୁ। ଆମେ ସମସ୍ତେ ଜାନି ନୂଆଖାଇ ସାରିଛୁ। ଆପଣମାନେ କେନ୍ତା ନୂଆଖାଇ ଖାଇଲେ ଆଉ କେନ୍ ଏରିଆନୁ ଦେଖୁଛନ୍, ଟିକେ କମେଣ୍ଟ ମାଧ୍ୟମରେ ଜନାବେ। ଆଜିର ଭିଡ଼ିଓ ଫେରକା ଦେଖାବାର୍ ଲାଗି ଫେରକା ପହଞ୍ଚିଲିନ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନକେ। ଆଉ ତାଙ୍କନୁ ତ ଜାଣୁଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲସି, କେତେ ଶସ୍ତା ଦାମରେ, ଆଉ ବହୁତ ହି ବଢ଼ିଆ ବଢ଼ିଆ ଖାସ୍ କଲେକ୍ସନ। ଏଥର ତ ଜାଣିଛନ୍ ତିହାର ବାହାର ସିଜନ ଷ୍ଟାର୍ଟ ହେଇଗଲା। ଇନି ଆଡ଼କେ ଆପଣମାନେ ଦେଖବାର୍ ଲାଗି ପାଇବେ, ଭାଇ ଜୁତିଆ, ପୋ ଜୁତିଆ, ତେହେର ଦଶହରା, ସବୁ ବେଷ୍ଟ ବେଷ୍ଟ କଲେକ୍ସନ ମାନେ ଆପଣମାନେ ଘିନବାର୍ ଲାଗି ପସନ୍ଦ କରସନ୍। ଇନୁ ଆଡ଼କେ ଯେନ୍ କଲେକ୍ସନ ଦେଖାବା ପୁରା ଏକ୍ସକ୍ଲୁସିଭ କଲେକ୍ସନ, ଯେନ୍ଟା ଆପଣମାନେ ଘିନବାର୍ ମନ ନାଇଁ ଥିଲେ ବି ଘିନବେ, ହେନ୍ତା ହେନ୍ତା କଲେକ୍ସନ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲିଏ, ସେଟା ଆଗକେ ଦେଖମା। ତ ଭିଡ଼ିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଆମର ରେମଣ୍ଡା ଗାଁରୁ। ତାଙ୍କର ଦୁକାନକେ ଆସବେ ବେଲେ କଲେକ୍ସନ କିଛି ଏନ୍ତା ହିସାବରେ ସବୁ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ କଲେକ୍ସନ ସବୁ ସଜେଇକି ରଖିଦେଇଛନ୍। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ, ସବୁ ସ୍ପେଶାଲ କଲେକ୍ସନ ମାନେ ଆପଣମାନେ ଦେଖବାର୍ ଲାଗି ପାଇବେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍, ଖାସ୍ ପୁରା ବଛା ବଛା ହ୍ୟାଣ୍ଡଲୁମ୍ ଆପଣମାନେ ରେମଣ୍ଡା ଗାଁନୁ ପୁରା ଶସ୍ତା ଦାମରେ ପାଇବେ। ତ ଯାଉ ତାଙ୍କର ପଚାରମା। ତ ଦିକୁ ଫେରକା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ନୂଆଖାଇ ଜୁହାର। କାଁ ଲାଗି କହିଲେ ଏଇଟା ଆମେ ନୂଆଖାଇ ଦିନ ହିଁ ସୁଟ୍ କରୁଛୁ। ସନ୍ଧ୍ୟାରେ ହିଁ ସୁଟ୍ କରୁଛୁ। ଆମର ଭିଡ଼ିଓ ଆସବା କାଲିକା, ହେଲେ ଆଜିକା ନୂଆଖାଇ ଦିନ ହେ, ଆଉ ବହୁତ ହି ବଢ଼ିଆ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକା କହିଦଉନ୍, ଯେନ୍ ମାନେ ନୂଆ। ଆମର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ଆଉ ଆମର ବୋର୍ଡ ବାକି ଲାଗିଛେ ଲକ୍ଷ୍ମୀ ମେହେର। ଇହାନି ଗଣେଶ ପୂଜା ଚାଲିଛେ, ଦେଖିବେ। ହଁ। ଭଗବାନଙ୍କର କାଲିଆ ରୂପରେ ଗୁଟେ ବହୁତ ବଢ଼ିଆ ମୂର୍ତ୍ତିଟେ ବି ବନେଇଛନ୍, ଲୋକ୍ ବହୁତ ଚର୍ଚ୍ଚା ବି କରୁଛନ୍। ହେ ପେଣ୍ଡାଲ ପାଖେ ହିଁ ରାସ୍ତାଟେ ଯାଇଛେ, ଦେଖିବେ, ହେନ ବ୍ୟାନର ବି ଲାଗିଛେ। ଅଛେ। ହେନ ହିଁ ଭିତରେ ହିଁ ଗଲି ଭିତରେ ରାସ୍ତା ଅଛେ। ଆଉ ଆପଣମାନେ ଆସିକି ତାଙ୍କର ଦୁକାନରେ ପହଞ୍ଚିକି ନେଇ ପାରବେ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେଲା, ଫିର୍ ବି ବାହାରୁ ଆଉଛନ୍ ବେଲେ ନମ୍ବର ଯେନ୍ ଦିଆହେଇଛେ, ସେନକେ କଲ୍ କରବେ। ଆଉ ଅନଲାଇନ ମଗାଲେ ବି ପଠଉଛନ୍ ନାଇଁ? ହଁ, ଅନଲାଇନ ବି ସୁବିଧା ଅଛେ କି ଅନଲାଇନ ସେମାନେ ସ୍କ୍ରିନଶଟ ନେବେ, ଭିଡ଼ିଓ ଯେନ୍ ପ୍ରୋସେସଟା ଯେନ୍ଟା ରହୁଛେ, ଚଏସ୍ କରିକି। ଯେନ୍ ଶାଢ଼ୀଟା ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠେଇକରି ଆଡ୍ରେସ ଆଉ ପେମେଣ୍ଟ କରିକି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ପ୍ରୋସେସ। ତ ଆଜିର ଭିଡ଼ିଓରେ କ୍ୟା କ୍ୟା କଲେକ୍ସନ ଦେଖମା? ଆଜିର ଭିଡ଼ିଓରେ ଯେହେତୁ ଏଇଟା ଆମର ଷ୍ଟାର୍ଟ ହେଇଗଲା, season start. Season start ହେଇଗଲା ନା? ହଁ। ସେ ହିସାବରେ କଲେକ୍ସନ ସିଜନ ଆରମ୍ଭ ହେଇଯିବା। ହଁ। ଏବେ ଏଇଟା ଯେନ୍ଟା ଆରମ୍ଭ ହେବା, ତାପରେ ସବୁ ନିଜର ନିଜର ଲାଗିର ବି ଶାଢ଼ୀ କିନବେ, ହଁ। ଆଉ ଗିଫ୍ଟ ଦେବାର ଲାଗିର ବି ଶାଢ଼ୀ ମାନେ କିନବେ। ସେ ହିସାବରେ କଲେକ୍ସନ ଦେଖମା। ହଁ। ତ ସେ ହିସାବରେ ଶାଢ଼ୀ ମାନେ ବଜେଟ ଫ୍ରେଣ୍ଡଲି ଶାଢ଼ୀ ମାନେ ଦେଖାମା। ତ ଦେଖମା। ତ ଯାଉ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା ଆଜିର କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ପହଲା 2000ରୁ ଷ୍ଟାର୍ଟ କରମା। 2000ରୁ ଷ୍ଟାର୍ଟ କରମା, ତ ଯାଉ। ଏ ଦେଖୁନ୍ ଆଁଚଲ ଆର୍ ବଡି ଦେଖୁନ୍, ମାତ୍ର 2000 ଟଙ୍କା। ଦେଖୁନ୍, ଆଜିକା ବେଶୀ କଥାବାର୍ତ୍ତା ନାଇଁ, ଡାଇରେକ୍ଟ ଶାଢ଼ୀ ଦେଖମା ନ, କାଁ କରି ଆଜିକା ଆମର ପାଖେ ବି ସମୟ ନାଇନ, ଆଉ ଆପଣଙ୍କର ପାଖେ ବି ସମୟ ନାଇନ, କି ଭୁଜି ଭାତ ଖାନା ପିନାରେ ବ୍ୟସ୍ତ। ଦେଖୁନ୍, ସେଥିଲାଗି ବୋଲି ଦେଖୁନ୍। ଏଟା 2500। 2500 ଟଙ୍କା ମାତ୍ର। ଦେଖୁନ୍, ଆପଣମାନେ ଦେଖୁଛନ୍ ରେମୁଣ୍ଡା ଗାଁର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍, ଚୂଡ଼ା ଧଡ଼ି ଟାଇପର ଅଛେ। ଦେଖୁନ୍। ମାନେ ୟେଲୋ ନୁହେଁ କି ଗୋଲ୍ଡେନ ନୁହେଁ। ଗୋଟେ ମଷ୍ଟର୍ଡ ୟେଲୋ ଟାଇପର ଅଛେ। ଏଟା ପଡ଼ବା 2600 ଟଙ୍କା। ମାତ୍ର? ମାତ୍ର। ଏଟା ବେଶୀ ହେଇଦେବା କେଁ ଭାବୁଥିଲି। ଦେଖୁନ୍, ମାତ୍ର 2600 ଟଙ୍କାରେ ଦେଖୁନ୍ ଶାଢ଼ୀର। ଆଉ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ସବୁବେଲେ ଅପଡେଟ୍ ଭିଡ଼ିଓ ଦେଖିବେ, ସବୁବେଲେ ପ୍ରାଇସ୍ ଅପଡେଟ୍ ହଉଥିସି। ଅପଡେଟ୍ ହଉଥିସି। ଦେଖୁନ୍, ପ୍ରତ୍ୟେକ ହପ୍ତାରେ ଦେଖିବେ, ଡେଟ୍ ବି ମେନସନ୍ ଅଛେ, ସେ ଡେଟ୍ରେ ଗୁଟେ ୱିକ୍ର ଭିଡ଼ିଓ ଦେଖିବେ, ତାରପରେ ଫେର୍ ଅପଡେଟ୍ ହେଇଆସି। ଏ ଦେଖୁନ୍, ସପ୍ଟା ଟାଇପର ପାନ ପତର ସେପ୍ରେ ଅଛେ, ଏଟାର ଦାମ? ଏଟା ବି ହେ 2700ରେ ଆସିଯିବା। ମାତ୍ର 2700 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍ ଏଟା, ଏ ଦେଖୁନ୍ ଆଁଚଲ, ଏଟା ହେଲା ବଡ ଆମର ସେ ମୟୂର ପେଙ୍କ ଡିଜାଇନରେ ଅଛେ। ଏଟା 2800ରେ ଆସିବା। 2800 ଟଙ୍କାରେ ଆସିଯିବା। ଆଞ୍ଚଲ। ଆଉ ବଡି ଦେଖୁନ୍। 2700ରେ ଆସବା। 2700ରେ ଆସିଯିବା। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ବି ଅରେଞ୍ଜ କଲର ଅଛେ, ଗ୍ରୀନ କଲର ଧଡ଼ି ଆଞ୍ଚଲ ଅଛେ। ଆପଣମାନେ ନେଇ ପାରବେ। ପ୍ରାଇସ୍ ମାନେ ସବୁ ତ ଦେଖୁନ୍ ମେନସନ୍ କରା ହଉଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀଟେ। ଏଟା ଦାମ? ଏଟା ଆସବା 3000 ଅଛି। ମାତ୍ର 3000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଏଟା ଗୋଟେ 2500ର ଶାଢ଼ୀଟେ ବାହାରଲା। ବଡି ଦେଖୁନ୍, ଏଟା କେତେ କହିଲେ? ମାତ୍ର 2500ରେ। 2500 ଟଙ୍କା ଦେଖୁନ୍ ଶାଢ଼ୀ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ପଡ଼ବା 2800ରେ। 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର କଲେକ୍ସନଟେ। ତାରପରେ ଦେଖମା, ସପ୍ଟା ଡିଜାଇନ ଅଛେ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ମିଲନ ସପ୍ଟା ଟାଇପର ଡିଜାଇନଟେ ଅଛେ, କେତେ ବଢ଼ିଆ ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଆପଣମାନେ ନେଇ ପାରବେ। ତାର ଦାମ? ଏଟା ପଡ଼ବା 2800। 2800 ଟଙ୍କା ଦେଖୁନ୍, ବହୁତ ସୁନ୍ଦର ଅଛେ। ତାରପରେ ଦେଖୁନ୍, ରେଡ୍ କଲର ଅଛେ, ବ୍ଲୁ ଧଡ଼ି ଅଛେ। ବହୁତ ବଢ଼ିଆ ସୁନ୍ଦର କଲେକ୍ସନଟେ। ଏଟା ପଡ଼ବା 2500। 2500 ଟଙ୍କା ଦେଖୁନ୍, 2500। ଏଟା ବି ଦେଖୁନ୍, ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍ ଇ କଲେକ୍ସନଟା ବି। ଏଟା ପଡ଼ବା 2800ରେ। 2800 ଟଙ୍କା ମାତ୍ର। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ବି ବହୁତ ସୁନ୍ଦର ଦିଶୁଛେ। ମାତ୍ର 2500ରେ। ମାତ୍ର 2500 ଟଙ୍କା ଦେଖୁନ୍ ଶାଢ଼ୀ। ବହୁତ ହି ବଢ଼ିଆ କଲେକ୍ସନ, 2500 ଟଙ୍କାରେ। ତାରପରେ ଦେଖମା, ଏଟା ଗୋଟେ ସ୍କର୍ଟ ବର୍ଡର ଦେଖୁନ୍, ଯେନ୍ଟା କୁହାଯାଉଛେ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ସପ୍ଟା ଡିଜାଇନ ଟାଇପର ଥାଇକରି। ଏଟା 3000ରେ ଆସବା। 3000 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନଟା। ଏଟା 2700ରେ ଆସବା। 2700 ଟଙ୍କା ଦେଖୁନ୍, ବଜେଟରେ ହେଲେ ବି ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ସେ ବଡ଼ ଦାମିକିଆ ଶାଢ଼ୀ ଲେଖା ଲାଗୁଛେ ଦେଖୁନ୍, କଲର ମାନେ ଦେଖୁନ୍, ସବୁ ପୁରା ଚମକୁଛେ ଦେଖୁନ୍। ଏତ୍କି କମ୍ ଦାମରେ ଏନ୍ତା କ୍ୱାଲିଟି ଶାଢ଼ୀ ଆପଣମାନେ କାଇଁ ଖୁଜଲେ ବି ନା ପାନ୍। ଆପଣମାନେ ଏଟା ତାଙ୍କନୁ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ, ଆପଣଙ୍କୁ ଯେନ୍ଟା ପୋଷଉଛି ଦେଖୁନ୍। ଆଉ ପୁରା ବେଷ୍ଟ କଲେକ୍ସନ ମାନେ ଦେଖୁନ୍। 2700ରେ। 2700 ଟଙ୍କା ମାତ୍ର ଦେଖୁନ୍, କେତେ ସୁନ୍ଦର ଶାଢ଼ୀ। ତାରପରେ ଦେଖମା, ଆଉ ଆପଣମାନେ ଯେନ୍ଟା ଦେଖୁଛନ୍ ଲକ୍ଷ୍ମୀ ମେହେର ନାନୀଙ୍କର ଭିଡ଼ିଓ ଯେ ଆପଣମାନେ ପ୍ରତ୍ୟେକ ମଙ୍ଗଳବାର ଦିନ ଦେଖୁଛେ, ଏଥର ମଙ୍ଗଳବାର ଦିନ ନା ଆସି ଶୁକ୍ରବାର ଦିନ ଏଥର ଆପଣମାନେ ଦେଖବାର୍କେ ପାଇବେ। ଏଟା 2800ରେ। 2800 ଟଙ୍କା ଦେଖୁନ୍। ଏଟା 2 ହପ୍ତା ହେଲାନ ତାକର ଶୁକ୍ରବାର ଦିନ ଭିଡ଼ିଓ ଆସୁଛେ, ଇନି ଆଡ଼କେ ଶୁକ୍ରବାର ଦିନ ହିଁ ଭିଡ଼ିଓ ଆସବା ମର୍ଣ୍ଣିଂରେ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଚଉଡ଼ାର ବର୍ଡର ଟାଇପର ଅଛେ। 2800ରେ। 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା 3000ରେ ଆସବା। ଏଟା ଦେଖୁନ୍, 3000 ଟଙ୍କାରେ ଆପଣମାନେ ନେଇ ପାରବେ। ପୁରା 3000 ଟଙ୍କା ଶାଢ଼ୀ ବେଲେ କିଏ ସହଜ ନା କରି ଦେଖୁନ୍, 4000, 4500ରେ ଦେଖୁନ୍, ଭାବୁନ୍ ବି ଏନ୍ତା ଡିଜାଇନ ନା ଆସେ, ଲେକିନ୍ ଦେଖୁନ୍ 3000 ଟଙ୍କାରେ ଶସ୍ତା ହେଲେ ବି ଦେଖୁନ୍ ଶାଢ଼ୀର କ୍ୱାଲିଟି ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍ କେତେ। ଏଟା ବି 3000 ଟଙ୍କାରେ। ମାତ୍ର? ମାତ୍ର। 3000 ଟଙ୍କା ଦେଖୁନ୍, ମୟୂର ଯେନ୍ ଡିଜାଇନ ଅଛେ ତ ମତେ 4500, 4000 କହେବେ ବୋଲିଥିଲି ଦେଖୁନ୍। 3000 ଟଙ୍କା ମାତ୍ର। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ବି ମିଲନ ସପ୍ଟା ଟାଇପର ଡିଜାଇନ ଅଛେ, ଚକ୍ର ଡିଜାଇନ। 3300ରେ ଆସବା। 3300 ଟଙ୍କାରେ ଦେଖୁନ୍ ଆସିଯିବା ଏ କଲେକ୍ସନଟା। ବହୁତ ହି ସୁନ୍ଦର କଲେକ୍ସନ। ଦେଖିଦେମା। ତାରପରେ ଦେଖମା ଆମେ କି ସାଇନିଂ ଡିଜାଇନ। ଥାନ, ଥାନ। ଥାନ, ପେପର ବର୍ଡର ଥାନ। ଏଟା ବି ନୂଆ ହେଇଛି ପୁରା ଲାଗଲା। ହଁ, ଏଟା ଗୋଟେ ନୂଆ କଲର। ନୂଆ କଲରଟେ ଯେ ନୂଆ ଡିଜାଇନ ଦେଖୁନ୍, ଆଞ୍ଚଲ ଡବଲ ସ୍ୱସ୍ତିକ ଦେଖୁନ୍। ଆଉ କ୍ୱାଲିଟି ଲାଗୁଛେ କା, ଏଟା ପୁରା ଦେଖୁନ୍ ସାରି ବୁକିଂ କରିଦେବେ, ଦେଖୁନ୍ ଏତ୍କି ବଢ଼ିଆ। ଏଟା ମାତ୍ର 2400 ଟଙ୍କାରେ ଆସବା। 2400 ଟଙ୍କା? ମୁଇଁ ତ 3700 କି 3800 ହେଇଥିବା ବୁଝିଲି, ଜିନିଷ ଆମର କାମ ହେଇଛି ଦେଖୁନ୍। ଏନୁ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ଦେଖୁନ୍ 2400 ଟଙ୍କାରେ ବେଷ୍ଟ ଅଛି କଲେକ୍ସନଟା। ତାରପରେ ଦେଖମା। ଏଟା ବ୍ଲାଉଜ ପିସ୍ ଆସବା 2500ରେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 2500 ଟଙ୍କା। ବହୁତ ଶସ୍ତା ଅଛି ଦେଖୁନ୍, ପୁରା ହୋଲସେଲ ଦାମ ଦେଖୁନ୍, ବ୍ଲାଉଜ ପିସ୍ ଥାଇକି 2500 ବେଲେ ପୁରା ଶସ୍ତା ଅଛି। ତାରପରେ ଦେଖମା ଟେରାକୋଟାର ଦେଖୁନ୍ ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ମାତ୍ର 3200ରେ ଆସବା। ମାତ୍ର 3200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବହୁତ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର। ବ୍ଲାଉଜ ପିସ୍ ଆସବା। 3000 ପଡ଼ବା ଏଟା। 3000 ଟଙ୍କା ୱିଥ୍ ବ୍ଲାଉଜ ପିସ୍। ତାରପରେ ଦେଖମା, ଏଟା ଆମର ବହୁତ ଫେମସ୍ ଡିଜାଇନ ଦେଖୁନ୍, ହରିଣ ମାନେ ଅଛନ୍ ଦେଖୁନ୍, ଗଛ ତଲେ ତ ହରିଣ ଯେନ୍ଟା ଆଞ୍ଚଲରେ, ଆଉ ଏଇଟା ଦେଖୁନ୍, ବଡିଟା ଦେଖୁନ୍। 4000 ଟଙ୍କା। 4000 ଟଙ୍କାରେ ଦେଖୁନ୍, ଆପଣମାନେ ପାଇବେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଏଇଟା ବି, ମାତ୍ର 4000 ଟଙ୍କା। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ପେପର ବର୍ଡର ଥାନର ବି ଦେଖୁନ୍। ମାତ୍ର 3000 ଟଙ୍କାରେ। ମାତ୍ର 3000 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଫିନିସିଂ ଅଛେ। ଏଇଟା ବି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଅଛେ। ବହୁତ ସୁନ୍ଦର ଅଛେ କଲେକ୍ସନଟା। ଏଇଟା 3300 ପଡ଼ବା। ମାତ୍ର 3300 ଟଙ୍କା। ଏଇଟା ଗୋଟେ ପେପର ବର୍ଡରର। ପେପର ବର୍ଡର ଯେନ୍ ଡିଜାଇନ ଆସି, ସେଠି ଦେଖୁନ୍, ହେଇ ହିସାବର ଡିଜାଇନ, ଲେକିନ୍ ଏଇଟା ଧଡ଼ି ବାଲା। ଦେଖୁନ୍ ଆଞ୍ଚଲ, ଆର୍ ଯେନ୍ ଆଞ୍ଚଲରେ ବି, ଯେନ୍ ଧଡ଼ି ବି ଅଛେ, ମାଛ ଧଡ଼ି ଅଛେ, ବହୁତ ହି କ୍ୱାଲିଟି ଲାଗୁଛେ। ମାତ୍ର 5500। 5500 ଟଙ୍କା, ବହୁତ ଡିମାଣ୍ଡିଂ, ହାଇଲି ଡିମାଣ୍ଡେଡ ଶାଢ଼ୀ ଏଇଟା। ଏ ଶାଢ଼ୀ ବି ବହୁତ ଡିମାଣ୍ଡ ରହିସି। ଇ ଶାଢ଼ୀ ଦେଖୁନ୍, ଗଲା ଥର ଟିକେ ହାଇଲାଇଟ୍ ହେଇଥିଲା, ଏତ୍କି ଭାଇରାଲ ହେଇଥିଲା, ଏତ୍କି ଅର୍ଡର ହେଇଥିଲା କି ପୁରେଇ ନାଇଁ ପାରିଥାଇ। ଏ ଦେଖୁନ୍ ଆଞ୍ଚଲ, ନାନୀ ଯେନ୍ ପିନ୍ଧିଥିଲେ ଏଇ କଲେକ୍ସନଟା, ଆଉ ବଡି ଦେଖୁନ୍, କିଛି ଏଟା ବି 5500। 5500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଦେଖମା, ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଏ ଦେଖୁନ୍ ଆଞ୍ଚଲ। ଏନ ବ୍ଲାଉଜ ପିସ୍ ଆସବା। ଏଥି ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, ଏଟା ଧଡ଼ି ବାଲା। ମାତ୍ର 3200ରେ ଆସବା। ମାତ୍ର 3200 ଟଙ୍କାରେ ଆସିବା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। ଆର୍ ଦେଖୁନ୍, ସବୁ ଡିଜାଇନ ମାନେ ଚେଞ୍ଜ ହେଇଗଲା ଦେଖୁନ୍। ଏଟା ସବୁ ଦଶହରା ହିସାବର ଶାଢ଼ୀ ମାନେ ଏଥର ଦେଖା ହେଇ ବସଲା ଦେଖୁନ୍। ଆପଣ ଗଲେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏଥି ବ୍ଲାଉଜ ପିସ୍ ଆସବା। ଏଟା ହେଲା ତାର ବଡି ଦେଖୁନ୍। ଆପଣ ନେଇପାରବେ, ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ଅନଲାଇନ ବି ମଗେଇ ପାରବେ, କି ଦୁକାନକେ ଆସିକି ନେଇପାରବେ। ଅନଲାଇନ ମଗାବାର ପ୍ରୋସେସ ପୁରା ଇଜି ହେ। ସ୍କ୍ରିନଶଟ କରୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଉପରେ ଯେନ୍ ହ୍ୱାଟ୍ସଆପ ନମ୍ବର ଦିଆହେଇଛେ, ସେନକେ ଫଟୋ ପଠଉନ୍, ଆଡ୍ରେସ ଆଉ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକ୍ କରିପାରବେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଲାଗେ ଆପଣଙ୍କର। ଏଟା 4200ରେ। 4200 ଟଙ୍କାରେ ଦେଖୁନ୍, ଆପଣଙ୍କର ଘର ଯାକ ଯେନ୍ ଥିଲେ ବି ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚେଇ ଦିଆହେବା। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। 4000 ଟଙ୍କା। ବଡି 4000 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ଥାଇକରି। ପରଭା ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଦେଖୁନ୍ ପରଭା ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ ଆର୍ ବଡି ଦେଖୁନ୍, ଟେରାକୋଟା ଡିଜାଇନ। 4500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଡିଜାଇନ ଦେଖୁନ୍ ଆଞ୍ଚଲ। ଏଟା ଭାଇ 4500। 4500 ଟଙ୍କା ପଡ଼ବା ଦେଖୁନ୍ ଏଟା। ବହୁତ ହି ସୁନ୍ଦର କଲେକ୍ସନ ଦେଖୁନ୍, ମାତ୍ର 4500 ଟଙ୍କାରେ। ଆପଣ ଖାଲି ୱେଟ୍ କରୁଥୁନ୍, ଏଟା ମିଡ୍ ରେଞ୍ଜ ଯାକ ଯାଇଛେ, ଆଗକେ ଆଗକେ ଆଉ ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ଶାଢ଼ୀ ଦେଖା ହେବା। ଏଟା ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା। ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ପୁରା ନୂଆ ଟାଇପ୍। 4300। 4300 ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆସବା, 3D pattern. Blouse piece ଆସବା। ଏଟା ଦେଖୁନ୍, ହାତୀ ବାଲା ଡିଜାଇନଟେ ଅଛେ, ହାତୀ ଆଉ ଗଛର ମେହେନ୍ଦି କଲର ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍ କଲେକ୍ସନଟା। 4500। ମାତ୍ର 4500 ଟଙ୍କା। ତାରପରେ ଦେଖମା ସାଇନିଂ ବାଲା, ଏଟା ଦେଖୁନ୍ ଆଞ୍ଚଲ। ପୁଅ ଜୁତିଆ, ଭାଇ ଜୁତିଆ ସ୍ପେଶାଲ କଲେକ୍ସନ ଦେଖୁନ୍, ଆପଣମାନେ ଏଭୁରୁ ରଖିଥାଉନ୍, ପୁରା ଶସ୍ତା ଦାମରେ ପାଇବେ। ତାର ସାଙ୍ଗେ ସାଙ୍ଗେ ନିଜର ମନ ପସନ୍ଦର ଡିଜାଇନର ଶାଢ଼ୀ ପାଇପାରବେ। ସେ ସମୟରେ ଜାନୁଥିବେ କେତେ ଭିଡ଼ ଲାଗବେ ଯେ, ଆର୍ କେତେ ଏବେ ବି ଏନ୍ତା ହେଇଥିଲା, ନୂଆଖାଇ ପାଖକେ ପାଖକେ ସମସ୍ତେ ଅର୍ଡର କରୁଥିଲେ, ବାକି ଶାଢ଼ୀ ସେ ଷ୍ଟକ୍ ମାନେ ନାଇଁ ମିଲୁଥେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା 3700। 3700। ଆର୍ ଷ୍ଟାର ସପ୍ଟା ଲାଗି ତ କେତେଟା ଘୁଚିଦେବେ ଯେ କିଏ ଜାନେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଫୁଲ ଫୁଲ ଡିଜାଇନ ଅଛେ। 3700। 3700 ଟଙ୍କା ଆପଣମାନେ ନେଇପାରବେ। ଦେଖୁନ୍ କେତେ ଶସ୍ତା ଦାମରେ କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍ ଆମର ରେମଣ୍ଡା ଗାଁରେ ମିଲୁଛେ। ଆପଣମାନେ ତାଙ୍କର ଦୁକାନ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଯେନ୍ଟା ପସନ୍ଦ ସୁବିଧା ଆପଣଙ୍କର ନେଇପାରବେ। ଦେଖୁନ୍ ପରଭା ଡିଜାଇନ। 4.5। ଏଇଟା ତ ସ୍ପିଡ୍ ଦେଖେଇ ଦଉଛନ୍, କେନ୍ଟା ଯଦି ଆପଣମାନେ ଦେଖି ନା ପାରଲେ ଭଲସେ, ଆପଣମାନେ ଫଟୋ ମାଗଲେ ବି ପାର୍ଟିକୁଲାର ସେ ଶାଢ଼ୀର ମିଲିଯିବା। ଆଉ ବାକି ସବୁନୁ ବ୍ଲାଉଜ ପିସ୍ ଅଛେ, ଇହାଦେ ଯେତେ 3200ରୁ ଉପରକେ ଉପର ଯାହା ଦେଖା ହଉଛେ, ସବୁଥି ବ୍ଲାଉଜ ପିସ୍ ଅଛେ, ଦେଖୁନ୍। ଯଦି କାଣା ଡାଉଟ୍ ଲାଗୁଛେ ବୋଇଲେ ପଚରେଇ ପାରବେ। କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ଉପରେ ଯେ ନମ୍ବର ଅଛେ, ସେ ନମ୍ବରକେ ଫୋନ କଲେ ଆପଣଙ୍କୁ ପୁରା କ୍ଲିୟର କରି ଦିଆହେବା। ଆପଣ ଯଦି ଅର୍ଡର କରୁଛନ୍, ଘବରାବାର ନାଇନ। ଟ୍ରଷ୍ଟେଡ୍ ସେଲର ଆନ୍, ଟପ୍ ସେଲର ଆନ୍, ବହୁତ ହି ପୁରୁଣା ସେଲର ଆନ୍, ଆମର ଭିଡ଼ିଓ ବନାଲା ଦିନୁ ଭିଡ଼ିଓ ବନାତେ ଲାଗୁଛନ୍। ଏ ଦେଖୁନ୍ ଆଞ୍ଚଲ। ଷ୍ଟାର ସପ୍ଟା ଦେଖୁନ୍, ଡବଲ ଷ୍ଟାର ସପ୍ଟା, ସିଙ୍ଗଲ ଧଡ଼ିରେ। 5200। ମାତ୍ର ଦେଖୁନ୍ 5200ରେ ଦେଖୁନ୍ ଡବଲ ଷ୍ଟାର ସପ୍ଟା ଶାଢ଼ୀ ମିଲି ଯାଉଛେ। ପିଙ୍କ କଲର ଗୋଟେ ବି ଆସବା। ଏଇଟାର ତ ଅରେଞ୍ଜ ଦେଖିଲେ, ଆଉ ଗୁଟେ ପିଙ୍କ କଲର୍ ବି ଆଭେଲେବଲ୍ ଅଛେ। ଆପଣ ଯଦି କହେବେ ବେଲେ ସେଟା ବି ଦେଇ ଦିଆହେବା। ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଏ ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 4200। 4200 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖମା। ଏଟା ବି ଡବଲ ସପ୍ତା। ଏଟା ଦେଖୁନ୍ ଆଁଚଲ। ବଡ଼ ଆଁଚଲ ଆସବା। ଆଉ ବଡି ଦେଖୁନ୍, କେତେ ବଢ଼ିଆ ବଡ଼ ଆଁଚଲରେ। ମାତ୍ର 5000 ଟଙ୍କାରେ ମିଳିବ। ମାତ୍ର 5000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍ ଏଟା। ଚାର୍ ଲାଇନ୍ ସପ୍ଟା ଅଛେ ଦେଖୁନ୍। ମୟୂର ଡିଜାଇନ, ଏଟା ଦେଖୁନ୍ ଆଁଚଲ। କେତେ ବଡ଼ ଆଁଚଲ, ସାଇନିଂ ବାଲା। ଆର୍ ବଡି ଦେଖୁନ୍, କେତେ ହେଭି ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। 5700। 5700 ଟଙ୍କା ମାତ୍ର ଦେଖୁନ୍, 5700 ଟଙ୍କାରେ ବେଲେ ବହୁତ ହି ବଢ଼ିଆ ଅଛେ। ତାରପରେ ଦେଖମା। ଏ ଦେଖୁନ୍ ଆଁଚଲ, ଟେରାକୋଟାର ଚକ୍ର ଡିଜାଇନ ଅଛେ। ଆର୍ ବଡି ଦେଖୁନ୍, ପେରେ ପେରେ ମଡେଲ ଅଛେ, ଦେଖୁନ୍, ଆପଣମାନେ ନେଇପାରବେ। କେତେ? 6500। 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଆର୍ ଶାଢ଼ୀର କ୍ୱାଲିଟି ଆର୍ ଲେଭେଲ ଟିକେ ଦେଖୁନ୍, କେନ୍ ଲେଭେଲର ଶାଢ଼ୀ, ଯେନ୍ଟା କି ଆପଣମାନେ ବଡ଼ ବଡ଼ ସୋରୁମ୍ ମାନଙ୍କୁ ବି ଫେଲ୍ ମାରିଦେବା, ହେନ୍ତା ହେନ୍ତା କଲେକ୍ସନ ଆମର ରେମଣ୍ଡା ଗାଁରେ ମିଲୁଛେ ଦେଖୁନ୍। ଏଠି ଦେଖୁନ୍, 3, 2, 8 ଧଡ଼ି ଅଛେ, 8 ଧଡ଼ି। ମାତ୍ର 8000 ଟଙ୍କା। 8000 ଟଙ୍କା। କଲର କଣ୍ଟ୍ରାଷ୍ଟ ବଢ଼ିଆ ହେଇଛେ, ମାନେ ବ୍ଲାକରେ ସ୍କାଏ। ତାର କମ୍ବିନେସନଟା ପୁରା। ଏଟା ଦେଖୁନ୍, ଛଅ ଧଡ଼ିରେ ଅଛେ। ଏଟା ଆଁଚଲ। ଏଟା 6500 ପଡ଼ବା। ବଢ଼ିଆ, 6500 ଟଙ୍କା ମାତ୍ର। ଏଟା ଦେଖୁନ୍, ବେଷ୍ଟ ବେଷ୍ଟ ଶାଢ଼ୀ ଦେଖା ହଉଛେ, ପୁରା ଅଫୋର୍ଡେବଲ ପ୍ରାଇସରେ ଦେଖୁନ୍, ଆପଣମାନେ ନେଇ ପାରବେ। କ୍ୱାଲିଟି ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ଏଟା ଆଁଚଲ, ଆର୍ ହେଲା ତାର ବ୍ଲାଉଜ ପିସ୍ ୱାର୍କ। ଏଟା 6800। 6800 ଟଙ୍କାରେ ଦେଖୁନ୍ ଆପଣ ପାଇବେ, ପୁରା ଶସ୍ତା ଅଛେ। ବ୍ଲାଉଜ ପିସ୍ ୱାର୍କ ଥାଇକରି ଛଅ ଧଡ଼ି ଏତ୍କି ଶସ୍ତାରେ ମିଲବାଟା ବହୁତ ବଡ଼ କଥା। ତାରପରେ 10 ଇଞ୍ଚି ଧଡ଼ି ଅଛେ ଦେଖୁନ୍ ଏଟା, ହେ ଟାଇପର। ଏଟା ଦେଖୁନ୍, ଏଟା ଆଁଚଲଟା ବି ପୁରା ମ୍ୟାଚିଂ କରାହେଇଛେ, ବ୍ଲାଉଜ ପିସ୍ ୱାର୍କ ଆସବା। ଏଟା 8000 ଟଙ୍କା ପଡ଼ବା। ଏଟା ଦେଖୁନ୍, ମାତ୍ର 8000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ କିଛିଟା ଆମେ ଦେଖମା ସପ୍ଟା ଶାଢ଼ୀ କଲେକ୍ସନ ଦେଖମା, ସପ୍ଟା ବାଲା ନାଇଁ? ଡିଜାଇନର ସପ୍ଟା ବି ଅଛେ। ଏଟା ଦେଖୁନ୍, ଛଅ ଧଡ଼ିରେ ସିଙ୍ଗଲ ସପ୍ଟା ଦେଖୁନ୍, ଡିଜାଇନର। ଏଟା ଗୁଟେ ଦେଖୁନ୍, ଆପଣ ଗୁଟେ ହିସାବ ସପ୍ଟା ଦେଖୁନ୍, ଏଟା ଦେଖୁନ୍, ଅଲଗ ଅଲଗ କିସମ କିସମର ସପ୍ଟା ଫେର୍ ଅଛେ। ଏ ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍, ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଡିଜାଇନ ଅଛେ, ଆପଣମାନେ ନେଇ ପାରବେ। 7500। 7500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ସେ ଫୁଲ ଭିତରେ ବି ସପ୍ଟା ଅଛେ। ଫୁଲ ଭିତରେ ବି ଦେଖୁନ୍ ସପ୍ଟା ଅଛେ। ଦେଖୁନ୍, ଫାଇନ୍ କ୍ୱାଲିଟି ଶାଢ଼ୀଟା, ନମ୍ବର 1 କ୍ୱାଲିଟି ଶାଢ଼ୀ ଯେନ୍ଟା ନାଇଁ ବୋଲସନ୍, ଇଟା ସେ ଶାଢ଼ୀ ମାନେ ପିନ୍ଧିଥିଲେ ଯେନ୍ତା 5 ବରଷ 7 ବରଷ ଯାଏ ଯେନ୍ତା ରଖସନ୍, ହେ ଲେଭେଲର ଶାଢ଼ୀଟା। ଦେଖୁନ୍ ଆଁଚଲ। ଏଟା କଫି କଲରରେ ଅଛେ। ଏଟା କଫି କଲର ଅଛେ, ଆପଣ ବ୍ଲାକ୍ ନା ଭାବେ, ମୋବାଇଲରେ ବ୍ଲାକ୍ ହିଁ ଜଣା ଯାଉଥିବା। ଏଟା ବି 7500। 7500 ଷ୍ଟାର ସପ୍ଟାରେ ଅଛେ। ତାପରେ ସିଙ୍ଗଲ ସପ୍ଟା, ଏଟା ବି ବହୁତ ଟ୍ରେଣ୍ଡିଂ କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ୱାର୍କ ଅଛେ, ଏଟା ବି 7.5 ପଡ଼ବା। ବ୍ଲାଉଜ ପିସ୍ ୱାର୍କ, 7500 ବି ନମ୍ବର 1 କ୍ୱାଲିଟିର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀଟା ଆପଣମାନେ ଦେଖୁଛନ୍। ସମ୍ବଲପୁରୀ ହ୍ୟାଣ୍ଡଲୁମ୍ ରେମଣ୍ଡା ଗାଁନୁ, ଆଉ ବହୁତ ଶସ୍ତାରେ ମିଲସି ତ ଆପଣମାନେ ଜାନୁଛନ୍। ଯେନ୍ମାନେ ବି ଶାଢ଼ୀ ଖୋଜୁଛନ୍ କମ୍ ଦାମରେ ଭଲଟା ବେଲେ ଏଇ ଦୁକାନକେ ଆସବେ। ଏ ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା 6800। 6800 ଟଙ୍କା ପଡ଼ବା, ଆପଣମାନେ ନେଇ ପାରବେ। ତାପରେ ଦେଖମା, ଏଟା ବି ଏଟା ଛୋଟ ଧଡ଼ିରେ ଗୁଟେ ଅଛେ। ଡବଲ ସପ୍ଟା ସିଙ୍ଗଲ ଧଡ଼ି। ହଁ। ଏ ଦେଖୁନ୍ ଆଁଚଲ। ଏଟା ବି ତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ବାକି ଏଟା ପଡ଼ବା 5300। ମାତ୍ର? ମାତ୍ର 5300। ପୁରା ହୋଲସେଲରୁ ବି ଶସ୍ତା ରେଟ୍ ଅଛେ। ଦେଖୁନ୍, ଡବଲ ସପ୍ଟା ଶାଢ଼ୀ ଦେଖୁନ୍, ପାଟ ଧଡ଼ି ଅଛେ, 5300 କହିଲେ ନାଇଁ? ପୁରା ହୋଲସେଲ ରେଟ୍ ହେ। ଏଟା ବି ଦେଖୁନ୍, ଡବଲ ସପ୍ଟା ଅଛେ, ସିଙ୍ଗଲ ଧଡ଼ି। ଏଟା ଧଡ଼ି କମରେ ଅଛେ, ରେଡ୍ କଲରର ଅଛେ। ଦେଖୁନ୍ ଆଁଚଲ, ଏଟା ଧଡ଼ି କମ୍ ଆସବା, ଏଟାର ଧଡ଼ି ବି ଟିକେ ଏଟା ସାଇନିଂ କଲରରେ ଅଛେ। ସାଇନିଂ କଲରରେ ଅଛେ। ଦେଖୁନ୍, ଫାଇନ୍ ଦିଶୁଛେ ବି। ଏଟା 7000 ଟଙ୍କା। 7000 ଟଙ୍କା। ଦେଖୁନ୍, କେନ୍ ଲେଭେଲର ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ବି ଦେଖୁନ୍, ଏନ୍ତା ଡବଲ ସପ୍ଟା ଅଛେ, ମାଛ ଧଡ଼ିରେ ଅଛେ, ଘର ଘର ଡିଜାଇନ ଅଛେ। ଦେଖୁନ୍, ଏ ଦେଖୁନ୍ ଆଁଚଲ। ଏଟା 7200। 7200 ଟଙ୍କା ପଡ଼ବା। ଦେଖୁନ୍, ଆପଣମାନେ ନେଇପାରବେ 7200 ଟଙ୍କା। ଦେଖୁନ୍, କେନ୍ ଲେଭେଲର ଶାଢ଼ୀ ମିଲୁଛେ। ଦେଖୁନ୍, ତାର ଧଡ଼ି ବି ପାଖୁ ଦେଖି ଦେଖୁନ୍, କେତେ କ୍ୱାଲିଟି ଲାଗୁଛେ। ତାରପରେ ଦେଖମା, ଏଟା ବି ଦେଖୁନ୍, ଡବଲ ସପ୍ତା ମାଛ ଧଡ଼ି। ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ମାତ୍ର 8000 ଟଙ୍କା। ମାତ୍ର 8000। ଚଉଡ଼ା ବର୍ଡରରେ ସପ୍ତା ହେଇକରି। କ୍ୱାଲିଟି ଲାଗୁଛେ, ଦେଖିଲେ ହିଁ ଜଣା ଯାଉଛେ। ତାପରେ ଦେଖୁନ୍ ସିଙ୍ଗଲ ସପ୍ତା, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ। 6800। 6800 ଟଙ୍କା, ମାତ୍ର 6800 ଟଙ୍କାରେ ଦେଖୁନ୍। ଏଟା ବି ଏଟାର 6.5ର ବି କ୍ୱାଲିଟି ଅଛି। ସେଟା ବି ଦେଖେଇଦେମା। ଏଇ ଦେଖୁନ୍, 6 ବୋଇଲେ କମରେ, ହଁ, ଏଟା। ବହୁତ ଲୋକ କହେସନ୍ ଏଟା ମିଲୁଛେ, ହଁ, ଏଟା। ହେଟା ହବ। ବହୁତ ଲୋକ କହେବେ କି ତାର 6500 ମିଲିବ, ଲେକିନ୍ କ୍ୱାଲିଟି 200-300 ଅଧିକା ଦେଲେ ଦେଖୁନ୍ କେନ୍ ଲେଭେଲର ବଦଲି ଯାଉଛେ। ଦେଖୁନ୍, ଏଟା ଆଁଚଲ। ଆଉ ବଢ଼ିଆ, ଏଟା ଦେଖୁନ୍ 6500, ଏଟା ଦେଖିଲେ ଯେନ୍ଟା ଦେଖୁନ୍ 6800। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ସେଇଟା ଅର୍ଡର କରିପାରବେ। ଏଠି ଦେଖୁନ୍ 10 ଇଞ୍ଚି ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆପଣ ଯଦି ପାଖର ଆଖର ଅଞ୍ଚଳ ଅଛନ୍, ବେଷ୍ଟ ହେବା ଆପଣମାନେ ଦୁକାନକେ ପଲେଇ ଆସୁନ୍, ଗୁଟେ ଜାଗାନୁ ଆଉ ବି 100ଟା ଦେଖିପାରବେ। ଆମେ ତ ଭିଡ଼ିଓରେ ତ ଲିମିଟେଡ୍ କଲେକ୍ସନ୍ ହିଁ ଦେଖେଇ ଦେସୁଁ। ଆପଣ ଯଦି ଦୁକାନକେ ଆଇବେ ଦେଖୁନ୍, କେନ୍ ଭେରାଇଟି ଯେନ୍ଟା ଖୁଜବେ, ପାଟନ ନେଇକରି କମ୍ ଦାମିକିଆ ଦାମିକିଆ ସବୁ ଶାଢ଼ୀ ଅଛି। ଯେନ୍ଟା ବ୍ଲାଉଜ ପିସ୍‌ରୁ ଆସବା। ଏଟା ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା, ଆଁଚଲରେ ବି ଷ୍ଟାର ସପ୍ତା, ବଡିରେ ବି ଷ୍ଟାର ସପ୍ତା। ଏଟା ସିଙ୍ଗଲ ଷ୍ଟାର ସପ୍ତା, ନାନୀ ଯେନ୍ ପିନ୍ଧିଛନ୍ ଏଟା ହେଲା ଡବଲ ଷ୍ଟାର ସପ୍ତା, ସେଟା ବି ଦେଖା ହେବା। ଦେଖୁନ୍, ପିନ୍ଧଲା ପରେ କିଛି ଏନ୍ତା ପ୍ରକାର ଲାଗ୍ବା, ଆପଣମାନେ ଦେଖିଥାଉନ୍। ଯେନ୍ମାନେ ବୁକିଂ କରବେ, ବହୁତ ହି ଡିମାଣ୍ଡିଂ ଆଉ ଭୟଙ୍କର ଡିମାଣ୍ଡ ଆସି ଷ୍ଟାର ସପ୍ତାର, ପୁରେଇ ବି ନା ପାରନ୍ ଷ୍ଟକ୍। ଏ ଦେଖୁନ୍ ଆଁଚଲ। ନୂଆ ଡିଜାଇନର ସପ୍ତା। ଆଉ ବଡି ଦେଖୁନ୍, ଏଟା ଗୁଟେ ନୂଆ ହିସାବର ସପ୍ତାଟେ ଅଛେ। ଦେଖୁନ୍, ମାଛ ଧଡ଼ି, ଡବଲ ବର୍ଡରର ସପ୍ତା। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଇଛେ। ଦେଖୁନ୍, ଆପଣମାନେ ନେଇପାରବେ ଏ କଲେକ୍ସନ୍। 8700। 8700 ଟଙ୍କା ଦେଖୁନ୍। ତାରପରେ ଦେଖୁନ୍, ଟ୍ରିପଲ ସପ୍ତା। ଛଅ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। 8500 ମାତ୍ର। ପୁରା ସାଇନିଂ ଆସି। 8500 ଟଙ୍କା ମାତ୍ର। ଦେଖୁନ୍, ବହୁତ ହି ସାଇନିଂ ଆଉଛେ। ଦେଖୁନ୍, ଲେଭେଲ ଦେଖିଲେ ଆପଣମାନେ ଜାନି ପକାବେ, ଯେନ୍ମାନେ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ପିନ୍ଧୁଛନ୍, ସେମାନେ ଜାନି ହିଁ ପକାବେ କେନ୍ କ୍ୱାଲିଟିର ଶାଢ଼ୀ ଏଟା। ତାରପରେ ଦେଖୁନ୍, ଏଟା ବି ବହୁତ ହି ଭାଇରାଲ ଡିଜାଇନ, ସପ୍ତା ବାଲା ଶାଢ଼ୀ। ଦେଖୁନ୍, ଏଠି ବି ଆଁଚଲରେ ବି ସପ୍ତା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଡବଲ ସପ୍ତା ପାଇବେ। ଦେଖୁନ୍, ପ୍ରିମିୟମ କଲେକ୍ସନ ଦେଖୁନ୍, ହେ ଷ୍ଟାର ସପ୍ତା ଲେଭେଲର ଶାଢ଼ୀ ଏଟା ବି। ହେ ଲେଭେଲର। ହେ ଲେଭେଲର ଶାଢ଼ୀ, ହେ ଗୁଟେ ବୁନକର ହି ହେ, ବାକି ସେଥି ସପ୍ତା, ଏଥି ସପ୍ତା ଅଲଗ ଅଲଗ, କ୍ୱାଲିଟିରେ ସେମ୍। ଏଟା ବି ଦେଖୁନ୍, ତାଙ୍କର ବହୁତ ହି ଭାଇରାଲ ଡିଜାଇନ। ଆଉ ଏଟା ଦେଖୁନ୍, ତାଙ୍କର ହିଁ ଏକ୍ସକ୍ଲୁସିଭ ପାଇବେ ଆପଣ, କାହିଁ ଖୋଜିଲେ ବି ନା ପାନି କଲେକ୍ସନ। ଆଁଚଲ ବି କେନ୍ତା। ଆଁଚଲ ବି ଦେଖୁନ୍, ପୁରା ପାଟ ବାଇ ସାଇନିଂ। ଆଉ ବଡି ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣ ନେଇପାରବେ। 9500। 9500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା ଟ୍ରିପଲ ସପ୍ତା। ଏ ଦେଖୁନ୍, ଆଁଚଲରେ ବି ହେ ସପ୍ତା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ହେ ସପ୍ତା ପାଇବେ। ଇନ ହିଁ ଟ୍ରେଣ୍ଡ ଶୁରୁ ହେସି ଭାବୁନ୍। ଇ ଜାଗାରୁ ଯେ ଶାଢ଼ୀଟା ଫେମସ୍ ହେଇଯିବା, ସେ ଶାଢ଼ୀର ଡିମାଣ୍ଡ ଏତ୍କି ବଢ଼ି ଯାସି, ଲୋକ୍ ସେ ଶାଢ଼ୀ ହିଁ ଖୋଜସନ୍। ଦେଖୁନ୍, ହେନ୍ତା କଲେକ୍ସନ ମାନେ ଏଇଟା ବି ଦେଖୁନ୍, ଗୁଟେ ଏଇଟା ଷ୍ଟାର୍ଟ ହେଲା। 9800ରେ ମିଳିଯିବା। ଦେଖୁନ୍, ରେଟ୍ ବି ଦେଖୁନ୍ କେତେ ଶସ୍ତା ଅଛି, 9800 ଟଙ୍କା। ଦେଖୁନ୍, ଏଇଟା ଫାର୍ଷ୍ଟ ଟାଇମ୍ ଦେଖା ହେଲା, ଦେଖୁନ୍ କେତେ ଡିମାଣ୍ଡ ହେବା ଶାଢ଼ୀର। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍ ଷ୍ଟାର ସପ୍ତା ଅଛେ, ଆଉ ଗୁଟେ ଚକ୍ରର ସପ୍ତା ଅଛେ। ଏ ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା ଦେଖୁନ୍। 9500। 9500 ଟଙ୍କା ପଡ଼ବା। ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ। ତାରପରେ ଦେଖମା, ଗୁଟେ ହିସାବର ଘର ଟାଇପର ସପ୍ତାଟେ ଦେଇଛେ। ଦେଖୁନ୍, ସିଢ଼ି ବାଇ ସପ୍ତାଟେ ଅଛେ। ଏଟା ବି ଚାର ଲାଇନ ସପ୍ତା ଅଛେ, ମାଛ ଧଡ଼ି। ଏଟା ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍ ୱାର୍କ, ଏଟା ହେଲା ତାର ବଡି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ କଲେକ୍ସନ। ଦେଖୁନ୍, ଆପଣମାନେ ନେଇପାରବେ। 9500ରେ। 9500 ଟଙ୍କା। ଆପଣମାନେ ଏଟା ଅନଲାଇନ ମଗେଇ ପାରବେ କି ତାଙ୍କ ଦୁକାନକେ ବି ଆସିକି ନେଇପାରବେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଆଉ ଯଦି ବି ରାସ୍ତାଘାଟ ଜାନବାର ଅସୁବିଧା ହେଲା, ତାଙ୍କ ନମ୍ବରକେ ଫୋନ କରବେ। ଏଠି ଦେଖୁନ୍ ଆଁଚଲ, ଆଁଚଲ ଦେଖୁନ୍ କେଡ଼େଟି ଝୁଟି, ବ୍ଲାଉଜ ପିସ୍ ୱାର୍କ। ଆଉ ଏଟା ହେଲା ତାର ବଡି। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆଉ ଶାଢ଼ୀ କେତେ କ୍ୱାଲିଟି ଲାଗୁଛେ ଦେଖୁନ୍। 10,500। 10,500 ଟଙ୍କା। ତାରପରେ ଦେଖମା ଆଜର ଯେନ୍ଟା ଏକ୍ସକ୍ଲୁସିଭ କଲେକ୍ସନ, ଭାଇରାଲ କଲେକ୍ସନ, ଷ୍ଟାର ସପ୍ତା। 2-3 ହପ୍ତା ହେଲାନ ଆମେ ଶୋ ବି ନାଇଁ କରି ପାରୁଥାଇ। ଏ ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଏକ୍ଜାକ୍ଟ ପୁରା ସେ ଶାଢ଼ୀ, ଷ୍ଟାର ସପ୍ତା। ଏଟା ଦେଖୁନ୍, ଆଁଚଲ ବି ଷ୍ଟାର ସପ୍ତା। କଲର ଅଛେ ରାମା ଗ୍ରୀନ କଲରରେ। ଏଟା ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଦେଖୁନ୍, ଆପଣମାନେ ଇ କଲର ରାମା ଗ୍ରୀନ୍ କଲର ଇଥର ପାଇଯିବେ। ରାମା ଗ୍ରୀନ୍ କଲର ତ ଜାନିଥିବେ ଆଜିର ନୂଆଖାଇରେ କେତେ ପିନ୍ଧିଥିଲେ କେତେ ଡିମାଣ୍ଡ ଅଛେ। ପିନ୍ଧଲା ପରେ ଦେଖୁନ୍ କିଛି ଏନ୍ତା ପ୍ରକାର ଲାଗ୍ବା, ପୁରା ଏନ୍ତା ଲାଗ୍ବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍ କେତେ ବଢ଼ିଆ ଅଛେ, ଆପଣମାନେ ବି ନେଇ ପାରବେ। ତାରପରେ ଦେଖମା। Pink colour. Pink colour available ଅଛେ ଦେଖୁନ୍। ଏଟା ବି ଦେଖୁନ୍ ଡବଲ ଷ୍ଟାର। ଆପଣମାନେ ଦେଖୁନ୍, ଇ କଲେକ୍ସନ କିଛି ଏନ୍ତା ପ୍ରକାରର ଆପଣମାନେ ନେଇ ପାରବେ। ଦେଖୁନ୍, ଆଁଚଲ ବି ଷ୍ଟାର ସପ୍ଟା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଏକ୍ସକ୍ଲୁସିଭ ଲକ୍ଷ୍ମୀ ମେହେର ନାନୀଙ୍କ ଦୁକାନରୁ ପାଇପାରବେ ଇ କଲେକ୍ସନ, ରେମଣ୍ଡା ଗାଁରେ। ଆପଣମାନେ ଅନଲାଇନ କି ଅଫଲାଇନ ଯେନ୍ତି ସୁବିଧା ହେବା ଆପଣମାନେ ନେଇ ପାରବେ। ଏବେ ତ ଭିଡିଓରେ ଲିମିଟେସନ ଥିସି, ଟାଇମ ଲିମିଟେସନ। ଇହାଦେ ଆଭେଲେବଲ ଅଛେ, ଯେନ୍ ମାନେ ପୁଅ ଜିଉନ୍ତିଆ ହଉ କି ଭାଇ ଜିଉନ୍ତିଆ ଲାଗି ମଗାବା ଲାଗି ଚାହୁଁଛନ୍, ତ ସେମାନେ ମୋର୍ ତରଫରୁ ରିକ୍ୱେଷ୍ଟ କରୁଛେ। ଇହାନି ହିଁ ବୁକିଂ କରୁନ୍। ହଁ, କେନ୍ଥି ଲାଗି ବେଲେ ପୋଷ୍ଟାଲରେ ଟାଇମ ଲାଗବା ଆଜ୍ଞା। ହଁ। ବୁଝିପାରିଲେ କି ନି? ହଁ। ତ ସେଥିର୍ ଲାଗି କେତେ ଜଣଙ୍କର ତ ନୂଆଖାଇ ଲାଗି ମଗେଇଥିଲେ, ଜଷ୍ଟ ଗୁଟେ ଦୁଇ ଦିନ ଲାଗି ବି ମିସ୍ ହେଇଛେ, ସେମାନେ କଲ୍ କରିଥିଲେ, ତ ସେ ପ୍ରୋବ୍ଲେମ ନାଇଁ ହେବା। ଆମେ ଗୁଟେ ଭୁଲରୁ ଶିଖବାର କଥା। ତ ଇହାନି ବେଷ୍ଟ ଟାଇମ ଆପଣମାନେ ମଗଉନ୍। ଇହାଦେରୁ ମଗେଇଦେଲେ ଆରାମ ସେ ପହଞ୍ଚିଯିବ। ଆଉ ସେ ସମୟ କେ ଆପଣ ଖୋଜୁଥିବେ ବେଲେ ବି ଇ ଶାଢ଼ୀ ମାନେ ନାଇଁ ମିଲେ, ସେଥିର୍ ବି କୁହା ହଉଛେ। ଆଉ ଭିଡିଓର ବି ତ ଟାଇମ ଲିମିଟେସନ ବୋଲି ଆମେ କମ୍ ଦେଖେଇଛୁ। ଆପଣମାନେ ଦୁକାନକେ ଆସୁନ୍, ଆଉ ବି କଲେକ୍ସନ ଦେଖିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।